ହ୍ୟାଲୋ, ହାଏ, ନମସ୍ତେ ସାଙ୍ଗମାନେ, ମୁଇଁ ଆପଣମାନଙ୍କର ରେଶମା, ରେଶମା ସୁମିତା ଭ୍ଲଗ୍ସରେ ଆପଣମାନଙ୍କୁ ବହୁତ ବହୁତ ୱେଲକମ୍ ଅଛେ। ତ ଆଜି ଆମେ ଡ୍ୟାନ୍ସ କର୍ମୁ, ସୋ ସେଥିର୍ଲାଗି ସବୁ ଆସିଛନ୍ ଏନେ, ଆଉ ମ୍ୟାମ୍ ମାନେ ଅଛନ୍। ଆଉ ଏନେ ଆମର ଭଉଣୀମାନେ ବି ଡ୍ୟାନ୍ସ କରବେ ଯେହେତୁ, ସେଥିର୍ଲାଗି ଆମେ ମାନେ ଏଇଟା ଆଦିବାସୀ ଡ୍ୟାନ୍ସ କର୍ମୁ, ସେଥିର୍ଲାଗି ଅଲଗା ଅଛେ। ଏଇଟା ଆମର ମ୍ୟାମ୍। ତ ଆଜି ଇ ଜାଗାରେ ଡ୍ୟାନ୍ସ କରି କରି ବହୁତ ଭଲ ଲାଗୁଛେ। ମୁଇଁ ଆପଣମାନକେ ଆମର ଷ୍ଟେଜ୍ ଦେଖେଇ ଦଉଛେଁ, ଆଉ ମା ଏଇଟା ଏ। ଆଜି ମତେ ବହୁତ ଖୁସି ଲାଗୁଛେ କି ମୁଇଁ ସ୍କୁଲ ତରଫରୁ ଆସିକରି ଆମେ ଷ୍ଟେଜରେ ଡ୍ୟାନ୍ସ କର୍ମୁ ଏବେକା। ଟୋଟାଲ ଆମେ ତିନିଟା ଝିଅ ଆଉ ତିନିଟା ପୁଅ ବାହାରିଛୁ। ବହୁତ ଖୁସି ଲାଗୁଛେ କି ଆଜି ମୁଇଁ ଡ୍ୟାନ୍ସ କର୍ମି ଆଉ ତ ସେମିତି ବସିଛନ୍, ତାଙ୍କର ଦିବ୍ୟ ଧ୍ୟାନ। କିନ୍ତୁ ଯଦି ନରେନ୍ଦ୍ର ଏବଂ ସ୍ୱାମୀ ବିବେକାନନ୍ଦ ଏଇଟା ଆମର ଫ୍ରେଣ୍ଡ ମାନେ ସବୁ ଆମେ ଡ୍ୟାନ୍ସ କର୍ମୁ ଯେହେତୁ, ସେଥିର୍ଲାଗି। ଟୋଟାଲ ଯୋଉ ସବୁ ସାଙ୍ଗମାନେ ଅଛୁ, ଭଲ ଲାଗୁଛେ, ବହୁତ ଖୁସି ଲାଗୁଛେ। ଆଉ ଗୋଟେ ସାଙ୍ଗ ଏବେ ବର୍ତ୍ତମାନ ରେଡି ହଉଛେ। ଭାଇ କହିବେ ଲାଷ୍ଟ ଯାଏଁ ଦେଖିବେ, ସବୁ ତ ଖତମ ହେଇଯାଇଛେ। ଯଦି ବି ଭିଡ଼ିଓ ଯଦି ବି ମୋର୍ ପାଖେ ଥିବା, ଯେ ସୁଟ୍ କରବେ, ମୋ ଦାଦା ମାନେ ସୁଟ୍ କରବେ, ସେଥିର୍ଲାଗି। ତ ମୁଇଁ ଆପଣମାନେ ମୋର୍ ଚ୍ୟାନେଲ୍ ସବସ୍କ୍ରାଇବ୍ କରବେ, ଯଦି ବି ମୁଇଁ ସେ ଭିଡ଼ିଓଟା ବି ଅପଲୋଡ଼ କରିବି, ଅପଲୋଡ଼ ତ କରମି ପକ୍କା। ତ ଆପଣ ଟିକେ ଫାଷ୍ଟ ନୋଟିଫିକେସନ୍ ଯିବା, ସେଥିର୍ଲାଗି ଆପଣ ପ୍ଲିଜ୍ ମୋର୍ ଚ୍ୟାନେଲ୍ ସବସ୍କ୍ରାଇବ୍ କରି ଭିଡ଼ିଓକେ ଲାଇକ୍ କରିଦେବେ। ବାଏ।